ନମସ୍କାର, କିଙ୍ଗ ରାଜ କ୍ରିଏସନ୍‌କେ ଆପଣମାନଙ୍କୁ ସମକୁ ସ୍ୱାଗତ। ଆଜି ଗୁଟେ ଦେଖ ମୁନଗା ଖଟା ବନାମା। ମୁନଗା ଖଟା ପ୍ରାୟ ଲୋକ୍ ବହୁତ ପସନ୍ଦ କରସନ୍। ଛୁଆମାନେ ବି ଇ ପ୍ରୋସେସ୍‌ରେ ବନାବେ, ଛୁଆମାନେ ବି ବହୁତ ପସନ୍ଦ କରିବେ। ଦେଖୁନ୍, ମୁନଗାକେ ଏଇଟା ଛୋଟ୍ ହଉ, ବଡ଼୍ ହଉ, ତାର୍ ମାନେ ପତଲା ହଉ, ମୋଟା ହଉ, ଯେନ୍ ମୁନଗାକେ ହେଲେ ବି ତାର୍ ମାନେ ଛୋଟ୍ ଛୋଟ୍ କରିକିରି କାଟିଦେବେ। ଆଉ ତାହାକେ ପାଣି ଦେଇକିରି ଟିକେ ନୁନ୍ ଦେଇକିରି ତାହାକେ ଟିକେ ସିଝାବେ। ପ୍ରେସର୍ କୁକର୍‌ରେ ବି ସିଝାଲେ ହେସି, ବାକି ଏନ୍ତା କଢ଼େଇରେ ସିଝାଲେ କେଁ ହେସି କି କେତେରେ ରଖବ, କେତେ ସିଝାରେ ରଖବ ଯେ ଜନା ଯାଏସି। ତାହାକେ ଦେଖୁନ୍, ସେ ପ୍ରୋସେସ୍‌ରେ ଆମେ କେନ୍ ପ୍ରୋସେସ୍‌ରେ ଆମେ ତାହାକେ ରେଡ଼ି କର୍ମା ଯେ, ପହେଲା ତେଲ୍ 2 ଚାମଚ ଦେଇକିରି ହିଙ୍ଗ ଟିକେ ଦେଇଦେମା। ହିଙ୍ଗ ଦେଲା ପରେ ଛୋଟ୍ ଛୋଟ୍ କରି ପିଆଜ୍ ଦୁଇଟା କାଟିକିରି ଦେଇଦେମା। ପିଆଜ୍‌କେ ଟିକେ ଭାଜିଦେମା। ଆଉ ଭାଜଲା ପରେ ସେଥି ଦେଖୁନ୍, ମୁଇଁ ମୁନଗା ଲାଗି ଗୁଟେ ମସଲାଟେ ରେଡ଼ି କରୁଛେଁ। ସେଥିର୍ ବୋଲି କାଣା କାଣା ଲାଗୁଛେ ଦେଖୁନ୍, ଅଦା ଟିକେ, ଆଉ ଲେସୁନ୍ ଟିକେ, ଶୁଖା ମିର୍ଚା ଦୁଇଟା, ସୁର୍ସୁ ଟିକେ ଆଉ ମୁଗଫଲି ଟିକେ, ତାହାକେ ଗ୍ରାଇଣ୍ଡିଙ୍ଗ କରିକିରି ସେଥି ଦେଇଦେମା। ତାପରେ ଦେଖୁନ୍, ଦହିଥି ତାର୍ ମସଲା ଟିକେ ଦେମା। ସେଥି କାଏଁ କାଏଁ ମସଲା ଲାଗୁଛେ ଦେଖୁନ୍, ନୁନ୍ ଟିକେ, ମିର୍ଚା ଗୁଣ୍ଡ ଟିକେ, ହଲ୍ଦି ଟିକେ ଦେଇକି ତାହାକେ ଫେଟି ଦେମା। କାଏଁ ହେଲେ ସେଟା ଯଦି ଡାଇରେକ୍ଟ ଦେଇଦେମା ବେଲେ, ସେଟାକେ ଫାଟିଯିବା ଆଉ ଭଲ୍ ନାଇଁ ଲାଗେ, ଦହିଟା ଫାଟି ଯାଏସି। ଆଉ ସେଟାକେ ଦେଇଦେମା, ପାଣି ଟିକେ ଦେଇଦେମା, ତାମାନେ ଟିକେ ସେ ଘାଣ୍ଟମା। ଘାଣ୍ଟଲା ପରେ ଦେଖୁନ୍, ଇଟା ମୁନଗା ସିଝି ଯାଇଛେ। ମୁନଗା ସିଝି ଗଲା ପରେ ସେଥି ସବୁ ମୁନଗାକେ ଲଗେଇଦେମା। ଲଗେଇ ଦେଲା ପରେ ଟିକେ ତାହାକେ ମିଶେଇ ଦେମା, ମସଲାରେ ଟିକେ ମିଶେଇ ଦେମା। ତାପରେ ସେଥି ଟିକେ ବରି ଭାଜିକିରି ଦେମା, କଖାରୁ ବରି ଏଇଟା, କଖାରୁ ବରି ଛଅ ସାତଟା ଏଇଟା ଲାଲ୍ କରିକିରି ଟିକେ ଭାଜିଦେମା। ଆଉ କଞ୍ଚାଟା ଦେଲେ ତ ଭଲ୍ ନାଇଁ ଲାଗେ, ତାର୍ ଟେଷ୍ଟ ଅଲଗା ଲାଗ୍ସି। ଭାଜିକିରି ଫୁଟଲା ବେଲେ ଦେଇଦେମା। ତାପରେ ସେ ତାର୍ ବଢ଼ିଆ ଲାଗ୍ସି ସେ ଟେଷ୍ଟ ଦେଖୁନ୍। ତାପରେ ଆମୁଲ୍ ଟିକେ ଦେଇଦେମା। ଆମୁଲ୍ ଟିକେ ଦେଲା ପରେ ଧନିଆ ପତର୍ ଟିକେ ଦେଇଦେମା। ଆଉ ତାହାକେ ଟିକେ ଡାବିକିରି ଟିକେ ଛାଡ଼ିଦେମା ଫୁଟବାର୍ ଲାଗି। ସେଟା ଫୁଟିଗଲା ପରେ ଦେଖୁନ୍, ସେଥି ଟିକେ କଡି ଟିକେ ଦେଇଦେମା। କଡି ଦେଲା ପରେ ତାର୍ ଟେଷ୍ଟ ଆହୁରି ବଢ଼ି ଯାଏସି, ଆଉ ଗୁଟେ ଖଟାର ଫ୍ଲେଭର୍ ଆଏସି, ଆଉ ବଢ଼ିଆ ଲାଗ୍ସି। ଦେଖୁନ୍, ଏନ୍ତା ଇ ପ୍ରୋସେସ୍‌ରେ ଆପଣ ବନାବେ, ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ଖଟା, ମୁନଗା ଖଟା, ଏଟାକେ ତାମାନେ ମୁନଗା, ବେସାର୍, ବରି, ଆମୁଲ୍ ଖଟା ବୋଲସନ୍। ଏଟା ଦେଖୁନ୍, ଇ ପ୍ରୋସେସ୍‌ରେ ବନୁନ୍ ଆଉ ଖାଉନ୍। ଆର୍ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।